ଫ୍ରେଣ୍ଡସ୍, ଜୟ ମାତା ଦି। କେନ୍ତା ଅଛନ୍ ଆପଣମାନେ? ଆଉ ମୁଇଁ ତ ଭଲ୍ ଅଛେଁ ମା ଦୟା ମାୟାରୁ। ଦେଖୁନ୍, ମୁଇଁ ବାହାରଲି ମନ୍ଦିର୍, ଆମର୍ ଗାଁ ଦୁର୍ଗା ମନ୍ଦିର୍ ଇଟା। ଆଉ ଦେଖୁନ୍, ପାଖେ ହନୁମାନ ମନ୍ଦିର୍ ବି ଅଛେ, ଆଉ ଇଟା ହେଲା ଦୁର୍ଗା ମନ୍ଦିର୍। ଆଉ ଦେଖୁନ୍, ମୁଇଁ ଦର୍ଶନ କରି ସାରଲିନ, ଆଉ ବାକି ମାନେ ଦର୍ଶନ କରୁଛନ୍। ଦେଖୁନ୍, ଭିତରକେ ମୁଇଁ ଆସ୍ଲି, ଆଉ କେତେ ବଢ଼ିଆ ଦେଖାଯାଉଛନ୍ ମା ରୂପ, ପୁରା ମନ୍‌କେ ଛୁଇଁ ଦେଲା ବୋଲି। ଦେଖୁନ୍, ମତେ ତ ବହୁତ ବଢ଼ିଆ ଲାଗ୍ସି, ବହୁତ ଖୁସି ଲାଗ୍ସି। ଆଉ ଯେଭେ ବି ମୁଇଁ ଗାଁକେ ଆଏସି, ମୁଇଁ ସବୁ ଥର ମୁଇଁ ମା'କେ ଦର୍ଶନ ନାଇଁ କଲେ ନାଇଁ ଚଲେ, କାରଣ ମା ମୋର୍ ଜୀବନ୍, ସବୁ କିଛି। ଆଉ ଦେଖୁନ୍ କେତେ ବଢ଼ିଆ, ଆପଣମାନେ ବି ଆସୁନ୍, ଆଉ ବେଶୀ ବି ଦୁରିଆ ନାଇଁ। ଆଉ ଇଟା ହେଲା ପ୍ରଧାନପାଲି, ଯେନ୍ଟାକି ଆମେ କହେସୁଁ କିଲାସ୍ ପ୍ରଧାନପାଲି, ଆଉ ରେଙ୍ଗାଲି ଶାସନର ମଝିରେ ଅଛେ ପ୍ରଧାନପାଲି ଗାଁଟା। ଆଉ ପୁରା ରୋଡ୍ ସାଇଡ୍‌ରେ ଅଛେ, ବାକି ରୋଡ୍ ନୁ ମାନେ ଗାଡ଼ି ତ ଉତିରବେ କି ଆପଣ ଆସିପାରବେ, ଚାଲବାକେ ନାଇଁ ପଡ଼େ। ଆଉ ଦେଖୁନ୍, ମୁଇଁ ଦର୍ଶନ କରି ପଲେଇ ଆଇଲି। ଇଟା ହେଲା ମୋର୍ ମେଡିକାଲ ଏ। ଆଉ ଏବେ ମୁଇଁ ଘରକେ ପହଞ୍ଚିଲିନ। ବାବୁମାନେ କାଁ କରସନ୍, ଚାଲୁନ୍ ଦେଖମା। ଆଉ ତାପରେ ଟିଫିନ୍ ଟୁଫିନା କରିକି କଥାବାର୍ତ୍ତା ଫେର୍ ଲାଗ୍‌ମା। ଆଉ ଦେଖମା ଯୋ। ଦେଖୁନ୍, ଏବେ ମୁଇଁ ଟିଫିନ୍ କରିଛେଁ, ଇଟା ଚକେଲ୍ ଚଟନି। ଆଉ ମୁଇଁ ତ ସିଙ୍ଗଡ଼ା ବଡ଼ା କିଛି ହେତେ ଖାଏନି, ବାକି ତେଲିଆ ଜିନିଷ, ସେଥିର୍ଲାଗି ମୁଇଁ ଚକେଲ୍ ଖାଉଛେଁ। ଆଉ ଇଟା ଖାଉଛୁଁ, ଭାଉଜ ମା ସେ କଥା ହଉଛେଁ, ହସି ହସି ସମସ୍ତେ ମଜା ମଜଲିସ୍ କରୁଛୁଁ। ଆଉ ଇଆଡ଼େ ଦେଖୁନ୍, ସୋନୁ ଖାଉଛେ, ତାର୍ ମା ଖୁଅଉଛନ୍, ଦାଦାର୍ ପୁଅ। ଆଉ ଭାଉଜ ବସିଛନ୍ ସେପଟେ, ଆଉ ମା ଯାଉଛନ୍ ସେଆଡ଼େ। ତାପରେ ନେକ୍ସଟ ଭିଡିଓରେ ଫେର୍ ଦେଖମା।